ଜୁହାର, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚୁଲି ହାଣ୍ଡି ରନ୍ଧାକେ ଆପଣମାନକେ ସ୍ୱାଗତ। ଆଜି ରାନ୍ଧମା ଆମେ ଦୁଇ ପ୍ରକାର ଶାଗ୍, ପାଲଙ୍ଗ ଆଉ ଭାଜି, ଯେନ୍ଟାକି ଦେହର୍ ଲାଗି ବହୁତ ବହୁତ ଉପକାରୀ ଆଏ। ତ ଦେଖୁନ୍, ପାଲଙ୍ଗ ଶାଗ୍ ଆଉ ଭାଜି ଶାଗ୍କେ ଭଲ୍ ଭାବେ ଧୁଇ ଧୁଆ କରି ଆମେ କାଟି ଦେଇଛୁଁ। ଦୁଇଟା ଚୁଲ୍ହାରେ ଦୁଇଟା କଢ଼େଇ ଲଦେଇ ଦେଇଛୁଁ। ଦେଖୁନ୍, କଢ଼େଇର ପାନ୍ ମରିଗଲେ ସେଥିରେ ଆମେ ତେଲ୍ ଦେଇଦେମା। ତେଲ୍ଟା ପୁରା ଗରମ୍ ହେଇଗଲେ ସେଥିରେ ଆମେ ପିଆଜ୍ ଦେଇଦେମା। ଇ ସାଇଡ଼୍ରେ ଆମେ ପାଲଙ୍ଗ ଶାଗ୍ ରାନ୍ଧୁଛୁଁ। ଦେଖୁନ୍, ସେଟା ଟିକେ ନୂଆ କଢ଼େଇ ଯେ ଟାଇମ୍ ଲାଗୁଛେ ତେଲ୍ ଟିକେ ଗରମ୍ ହେବାର୍ ଲାଗି। ସେଥିରେ ବି ତେଲ୍ ଗରମ୍ ହେଇଗଲା, ସେଥିରେ ମିର୍ଚା ଦୁଇ ତିନିଟା କାଟି କରି ଦେଇ ଦେଇଛୁଁ। ଆଉ ତାପରେ ଏଥିରେ ବି ପିଆଜ୍ ଦେଇଦେମା। ପିଆଜ୍ ମାନେ ପୁରା ଲାଲ୍ ହେବାର୍ ତକ୍ ତାହାକେ ଭାଜିଦେମା। ଦେଖୁନ୍, ଇନର୍ ପିଆଜ୍ ପୁରା ଲାଲ୍ ହେଇଗଲାନ, ସେଥିରେ ଆମେ ଆଲୁ କଟା ହେଲାଟା ଦେଇଦେମା ଆଉ ଟିକେ ମଟର୍ ଚନା ଦେଇଦେମା। ପାଲଙ୍ଗ ଶାଗ୍ଟା ବହୁତ ଭିଟାମିନ୍ ଆଏ, ଆପଣମାନେ ହପ୍ତାକ ଦୁଇ ତିନି ଥର ଖାଇବାକେ ନିହାତି ଚେଷ୍ଟା କରବେ। ଦେଖୁନ୍, ଇ କଢ଼େଇଟା ଟିକେ ଜୁହ୍ନା ହେଇଗଲାନ, ତ ସବୁ ଜଲ୍ଦି ଜଲ୍ଦି ହେଇଯାଉଛେ। ସେଥିର ପିଆଜ୍ ଏବ୍ ତକ୍ ବି ଲାଲ୍ ନି ହେବାର୍ ତାଲ୍, ନୂଆ କଢ଼େଇ ଯେ। ଟିକେ ହଲ୍ଦି ଦେମା ଆଉ ଭାଜିଦେମା। ଦେଖୁନ୍, ତାପରେ ଆମେ ଆମର୍ ଶାଗ୍ ଦେଇଦେମା। ଶାଗ୍ରେ ବହୁତ ପାଣି ବାହାରିସି। ତ ଆମର୍ ଆଲୁ ଆଉ ମଟର୍ ଚନା ନି ସିଝିଥିଲେ ବି ଭଲ୍ ଭାବେ ସିଝିଯିବା, ଯେହେତୁ ଶାଗ୍ରେ ପାଣି ବାହାରିସି। ଦେଖୁନ୍, ଶାଗ୍ ଦେଇ ସାରିଲା ପରେ ଭଲ୍ ଭାବେ ଆମେ ଘାଣ୍ଟି ଦେମା, ସବୁକେ ମିଶେଇ ଦେମା। ଢାପି ଦେମା ଟିକେ। ଦେଖୁନ୍, ଇନର୍ ପିଆଜ୍ ବି ଲାଲ୍ ହେଇଗଲାନ। ଏଥିରେ ଆମେ ପାତଲ୍ ଘଣ୍ଟା ଦେଇଦେମା। ଦେଖୁନ୍, ପାତଲ୍ ଘଣ୍ଟାଟା ଆମର୍ ବିଲି ଗଲାନ। ପାତଲ୍ ଘଣ୍ଟା ପୁରା ଭଲ୍ ଭାବେ ବିଲି ଗଲେ, ତାପରେ ଆମେ ଆମର୍ ଭାଜି ଶାଗ୍ଟା ଦେଇଦେମା। ଶାଗ୍ ମାନଙ୍କର୍ ନେ ପାନି ଥିସି ବେଶୀ, ତ ସେମାନେ ଯେତେବେଲେ ପୁରା ପରଫେକ୍ଟଲି କୁକ୍ ହେଇଯାଏସନ୍, ତ କେତେ କମ୍ କମ୍ ଶାଗ୍ ହେଇଯାଏସି। ଦେଖୁନ୍, ଆମର୍ ପାଲଙ୍ଗ ଶାଗ୍ ଯେତେବେଲେ ଆମେ ଦଉଥିନା କଢ଼େଇଟେ ହେଇଥିଲା, ଯେତେବେଲେ ଶାଗ୍ ପୁରା ପରଫେକ୍ଟଲି କୁକ୍ଡ ହେଇଥିଲେ ଯାଉଛେ, କେତେ କମ୍ କମ୍ ହେଇଯାଉଛେ, ଆହୁରି ବି କମ୍ ହେଇଯିବା ଯେତେବେଲେ ପୁରା କୁକ୍ ହେଇଯିବା। ତାପରେ ଆମେ ପାତଲ୍ ଘଣ୍ଟା ଦେଇଦେମା ଆମର୍ ପାଲଙ୍ଗ ଶାଗ୍ରେ। ତ ଟିକେ କର୍ ଲାଲ୍ ମିର୍ଚା ଗୁଣ୍ଡ ଦେଇଦେମା। ଦେଖୁନ୍, ଏଥିରେ ଆମେ ନୁନ୍ ଦେଇଦେମା। ପାତଲ୍ ଘଣ୍ଟାକେ ଭଲ୍ ଭାବେ ବିଲେଇ ଦେମା। ଦେଖୁନ୍, ଶାଗ୍ଟା କେତେ ଜୁସି ଆଉ ଟେଷ୍ଟି ଦିଶୁଛେ। ଆପଣଙ୍କର୍ ପଖାଲ୍ ଦୁଇ ଗରସା ବହୁତ ଆରାମରେ ଯିବା। ପଖାଲ୍ ଖିଆ ବତର୍ ଇଟା ବହୁତ ମଜା ଲାଗ୍ବା। ଦେଖୁନ୍, ଆମର୍ ପାଲଙ୍ଗ ଶାଗ୍ଟା ପୁରା ହେଇଗଲାନ। ଆମର୍ ଭାଜି ଶାଗ୍ରେ ଟିକେ ପାଣି ଅଛେ ତାଏଲ୍, ପାଣିକେ ପୁରା ଶୁଖେଇ ଦେମା, ସେତେବେଲେ ତକ୍ ଆମେ ଆମର୍ ଶାଗ୍କେ ପୁରା ଘାଣ୍ଟୁଥିମା। ସବୁଜ ପନିପରିବା ଖାଇବାଟା ନିହାତି ଜରୁରୀ ଆଏ। ଆମର୍ ହେଲ୍ଥକେ ଭଲ୍ ରଖବାର୍ ଲାଗି। ତ ଆମେ ଟ୍ରାଏ କର୍ମା କି ଅଧିକାଂଶ ଆମେ ସବୁଜ ପନିପରିବା ଖାଏମା। ଧନ୍ୟବାଦ।